ଆମର୍ ବାଏର୍ ନେ ବାଇଗନ୍ କେତେ ଫଲିଛେ, ତମକେ ମାନକେ ଟିକେ ଦେଖାମି, ଚାଲ। ଇଟା ପଛ୍ ଆଡ଼େ ସେମି ଅଛେ, ଦେଖ। ଦେଖ ଆମର୍ ବାଏର୍, ଦେଖ ବାଇଗନ୍ ବାଏର୍। ଇଟା ଆମ୍ମା ଗୁଟେ ବସ୍ତା ତୁଲି ସାରଲାନ, ଦେଖ କେତେ ଗୁଡ଼ା। ଗୁଟେ ବସ୍ତା ହେଲାନ, ଆଉ ଦୁଇ ଚାର୍ ବସ୍ତା ବାହାରିବା ଦେଲ କାଏଁ ଯେ। ଆପଣମାନେ ଦେଖ କେତେ ଫଲିଛେ, ଖାଲି ଦେଖ ବାଇଗନ୍ କେତେ ଗୁଡ଼ା ଫଲିଛେ। ଚାଲ ମୁଇଁ ବି ତୁଲି କରି ଦେଖଉଛେ। କାଲକେ ବଜାରକେ ନେବାର୍ ଲାଗି ତୁଲା ହେଇଛେ ଏବେ। ସନ୍ଧ୍ୟାନେ ତୁଲସୁଁ ଆର୍ ସକାଲେ ନେସୁଁ। ଇନେ ଦୁଇଟା ଅଛେ, ଖୁବ୍ ଗୁଡ଼ା ଫଲିଛେ ବାଇଗନ୍ ପୁରା। ଭିତରକେ ଗଲେ ଖୁଜାସି ଯେ ମୁଇଁ ନାଇଁ ପଶବାର୍। ଆପଣମାନଙ୍କର ଆଡ଼େ କେତେ ଟଙ୍କା କିଲୋ ଅଛେ ବାଇଗନ୍ ଯେ କହେବ, ଆମର୍ ଇନେ 40 ଟଙ୍କା ଅଛେ। ଦେଖ, କେଡ଼େ କେଡ଼େ ହେଇଛେ ଖାଲି ବାଇଗନ୍। ଗୋଲ୍ ଗୋଲ୍ ବି ହେଇଛେ, ଲମ୍ ଲମ୍ ଟା ବି ଅଛେ, ଗୋଲ୍ ଗୋଲ୍ ଟା ବି ଅଛେ। ଆମର୍ ଇନେ ଖୁବ୍ ପ୍ରକାରର ବାଇଗନ୍ ଅଛେ, ଚାର୍ ପାଞ୍ଚ ପ୍ରକାରର। କେତେ ତୁଲମି ଯେ ଆପଣମାନକେ ଦେଖାମି ପରେ ଟିକେ। ଇଟା ବାଇକ୍ ନେ ଆମ ବାପା ନଉଛନ୍ ତିନ୍ ବସ୍ତା, ଆମ୍ମା ଗୁଟେ ବସ୍ତା ଧରିଛେ, ଗୁଟେ ବସ୍ତା ନାଇଁ ସେ ଗୁଟେ ମୁନା ଧରିଛେ। ଆପଣଙ୍କର ଆଡ଼େ କପା ମାନେ କରସନ୍ କେନ୍ତା ଯେ, ଆମର୍ ଆଡ଼େ କପା ଦେଖ କେନ୍ତା ଫୁଟିଛେ।